ଗାଇସ୍ ମାନେ, ଜୁହାର, ଜୟ ମା ସମଲେଇ। କେନ୍ତା କେନ୍ତା ହୋ? ଆଶା କରୁଛେଁ ଆପଣ ମାନେ ଭଲ୍ ଥିବେ, ଆମେ ବି ପୁରା ଭଲ୍ ଅଛୁଁ। ଚେଁ ଚପର ଚେଁ ଚପର କରି ବୁଲୁଛନ୍। ଇଆଡ଼େ ଆମର ବାବୁ ଦେଖ କେନ୍ତା ମସ୍ତ ମସ୍ତ ଶୋଇଛେ ହୋ। ତ ଏକ୍ସିଆ ତ ତାର ସରିଗଲାନ, 3 ଦିନ ହେଇଗଲାନ, ହେଲେ ଭିଡିଓ ମାନେ ଆସି ନା ପାରତେ, ଟିକେ ଲେଟ୍ ରେ ଆସୁଛେ। ତ ଏଜକା ଦେଖମା ବାବୁ କାଣା କାଣା ମିଲିଛେ ଗିଫ୍ଟ ମାନେ, ତାହାକେ କେତେ କିଏ କାଣା ଦେଇଛେ, ସବୁ ଭିଡିଓରେ ଆପଣମାନଙ୍କୁ ଦେଖାମି ହୋ, କିଏ କେତେ କାଣା ମିଲିଛେ। ଆ ଦେଖ, ହାଇ ଦେଖ, ହାଇ ଦେଖ, ହାଇ ଦେଖ, ହାଇ ଦେଖ। ତ ଫାଇନାଲି ଗାଇସ୍ ମାନେ ଦେଖ, ଆମର କର୍ଲା ଶାଗଟା ରନ୍ଧା ବି ହେଇଗଲା। ଦେଖ, ପୁରା ମସ୍ତ ଦିଶୁଛି ହୋ, ନା କହନା ଯେନ୍ତା ଦେଇଛ। କର୍ଲା ଶାଗର ଟେଷ୍ଟ ଯେନ୍ ମାନେ ଖାଇଛନ୍ କି ସେମାନେ ହିଁ ଜାନିଥିବେ କର୍ଲା ଶାଗର କାଣା ଯେ ଭିଟାମିନଟା। ପୁରା ମସ୍ତ, ମୋର୍ ଦେହକେ ବହୁତ କାମ ଦେସି କର୍ଲା ଶାଗଟା। ତ ଗାଇସ୍ ମାନେ, କିନି ଆମେ କିନି ରାତି ରାନ୍ଧିଥିଲୁ କିନି ଖାଇଥିଲୁ, ଭୁଜି କରିଥିଲୁ ଯା। ତ ତୋର ତୁନ୍ ଶାଗ ମିଲିଥିଲା, ତ ଫ୍ରିଜ୍ ରଖିନେଇଛୁ ବଲ ତ। ତ ଆଜି ମୁଇଁ କିନି ତାକୁ କେତେ ବାହାର କର, ବାହାର କର, ଗରମ କର, ବଜା ନା କରବା। ତ ଦେଖମା, ଫ୍ରିଜ୍ ରେ ସାରା ଜଲିଛି ତାର, ଯାହା ଜଣା ଅଛି। ତାର ଆବାଜ ବଲ ତ କଭର ରୁ ଜଣା ଅଛି, ଆଉ ଏନ୍ତା ହେଇଛି ଯେ ନା କହନ, ପୁରା ଖତରନାକ ହେଇଛି, ଏନ୍ତା ଲାଗଲାନ ମତେ ଯାହା ଜଣା ଯାଉଛି। ଓ ମାଇ ଗଡ୍, ଦେଖ ମାଂସ, ଆଉ ଏଟା ହଉଛେ ଡାଲି। ବେଲେ ହେଟା କାଣା ହେଇଛେ? ଦାଲଟା କାଣା ହେଇଛେ? ଇ ମା! ଇ ବା, ଏଟା କାଣା? ଇ ବା। ଛି ରେ। ରେ, ବରଫ ଦାଲ। ଇ ବାରେ, ମୋର୍ ହାତ ତ ପୁରା ସିନ୍ଧେଇ ଯିବା ଲାଗୁଛେ। ଦେଖ, କେନ୍ତା ହେଇଛେ, ଦେଖ। ପୁରା ନା କହନ ଯେନ୍ତା ହେଇଛେ ଯେ ମୋର୍ ପୁରା ଦେହ ମୋର୍ ଦେଖିକରି କେନ୍ତା ଲାଗିଗଲା। ଓ ମାଇ। ତ ଫାଇନାଲି ଇହାଦେ ଆପଣଙ୍କର ସାଙ୍ଗେ ଆମେ ସେୟାର କରମୁ, ଯେନ୍ତା କି ଦେଖ, କେତେ ସାରା ଗିଫ୍ଟ ଅଛେ, ଯେନ୍ତା କି ଆମର ବାବୁର। ତ ଆମର ବାବୁ ବି କହିଲେ, ଗୁଡ୍ ମର୍ଣ୍ଣିଂ ବାବୁ, କହିଲେ, ମତେ କାଣା କାଣା ଦେଇଛନ୍ ଯେ ସବୁ ଇହାଦେ ମୁଇଁ ଦେଖା, ଫାର୍ଷ୍ଟ ଦେଖେ ଗୋଟେ ଗିଫ୍ଟ, ଏଟା ଗୋଟେ ଦେଖ। ବାବୁ ଆମର ଖାପି ହେଇଯିବା। ତ ନା ମାନେ ଧରଲେ କାଣା ହେସି କି କେ ଖରାପ ଭାବବା, କେ କାଣା ଦେଇଛନ୍, ତାପରେ ଖରାପ ଭାବେ ବୋଲି, ସେଥିଲାଗି ମୁଇଁ ନା ଧରବା। ଏଟା ଗୋଟେ ମୋର୍ ମାଇଁ ଘର ଗୋଟେ ଦେଇଛନ୍, ବହିନ ଏଟା, ମୋର୍ ମାଇଁ ବହିନ ଏଟା। ପହଲା ସାର୍ଟ ପ୍ୟାଣ୍ଟର କଲେକ୍ସନ ଦେଖିନେମା। ତ ଏଟା ଜଣେ ଦେଇଛନ୍ କି, ନା, ନା, ତ ନା ଜାନି ବଲ ତ, ନା ମାନେ ନା ଜାନି ବଲେ କେନା କହ। ଖାଲି ଏଟା ଦେଖିଥିନୁ ବୋଲିକରି ଦେଇଛେଁ। ତାପରେ ଦେଖମା ହେଟା। ଦୁଇଟା ଗୋଟେ। ହେଟା ଜଣେ ଦେଇଛନ୍ ପୁରା ସେ ଗିଫ୍ଟ ଭଲିଆ ନାଇଁ ଆସି ଏନ୍ତା ଏଟା ସବୁ ଜିନିଷ ମାନେ ତ ଖଡ଼ି ଫୁଡ଼ା ନେଇଛନ୍ ବଲ ତ ଟିକେ। ଆମର ଘର ଟିକେ ହରବରିଆ ଲୋକ ତ ଟିକେ ଆମେ ଦେଖିନେ ସେ ଟିକେ ଆସୁରେ। ଏଇ ମାନେ କଣ କରୁଥିଲା କହି। ତ ଏଟା ଗୁଟେ ନାନୀ ଘର ଦେଇଛନ୍। ଆମର ବାବୁ ତ ପଛକେ ଦେଖୁଛେ, କାଁ କର୍ମା କହ, ଭିଡିଓଟା ବହୁତ ଲମ୍ବା ହେଇଯିବା ଲାଗଲାନ। ତ ଏଟା ଗୁଟେ ନାନୀ ଘର ଦେଇଛନ୍, ଶାଢ଼ୀ ଖଣ୍ଡେ ଅଛେ, ଆଉ ଆମର ମଝିଆଟା ଲାଗି ଏନ୍ତା ଟି-ସାର୍ଟ ବି ଅଛେ, ଆଉ ବାବୁର ଲାଗି ସାର୍ଟ ଖଣ୍ଡେ ଦିଆ ହେଇଥିଲା, ଆଉ ତାର ସାଙ୍ଗେ ଅଲଗାଟା ବି ଦେଇଥିଲେ, ସେଟା ମୁଇଁ ପଛେ ଦେଖାମି। ଆମର ରାସ୍ତା ସବୁ ଗିଫ୍ଟ ଧରୁଛେ। ତ ଫିର୍ ଗୁଟେ ଦେଖ, ଏଟା ଗୁଟେ, ମାନେ ଏନ୍ତାର କେତେ ପଡ଼ିଛେ ଯେ ନା କହନ, ଦେଖ, ବାଜିର ଛୋଟ ଛୋଟ ଛୋଟ। ତ ଏଟା ଜଣେ ଦେଇଛନ୍, ମାନେ ଗାଁ ନାଁ ଲେଖା ନାହିଁ, କାଣା କହବ କହ, କେନ୍ ଗାଁ ଅଛେ। ତ ଖରାପ ନା ଭାବବେ, ସମସ୍ତେ ଯେନ୍ ମାନେ ଏଥିରେ ସଭେ ଦେଇଛନ୍। ଦେଖ, ହେଟା ଗୁଟେ ବି ଗିଫ୍ଟ ବନା ହେଇଛେ। ପ୍ୟାମ୍ପର୍ସ ବି ଗୁଟେ ଅଛେ, ଯେନ୍ଟା କି ଆମର ବାବୁ ପିନ୍ଧବା, ଆଉ ତାର ସାଙ୍ଗେ ସାର୍ଟ ବି ଅଛେ। ତ ଇଆଡ଼ଟା ଇହାନି ଦେଖମା। ଇନୁ ମୁଇଁ କାଣା କହିଛେ, ଏନ ଟିକେ ମୁଇଁ ଭଏସ ଓଭର ଟିକେ ଦେଇ ନେଇଛେ, ଆଉ ଆପଣମାନେ ସଭେ ଆସିଥିବାର ଲାଗି, ଆମର ବାବୁକେ ଆଶୀର୍ବାଦ ଦେଇଥିବାର ଲାଗି, ସେଥିର୍ଲାଗି ବହୁତ ଧନ୍ୟବାଦ। ତ କାହା ଜିନିଷ ଦେଖେଇ ନା ପେଇଥିମୁ, କାହାଟା ଦେଖେଇଥିମୁ, ସେଥିର୍ଲାଗି ବୋଲି ମାଫ କରବେ। କିଛି ଖରାପ ନା ଭାବବେ ହୋ, ସମଗ୍ର ଗିଫ୍ଟ ମାନେ ଖୁଲିକି ଦେଖାବାରଟା ବି ସମ୍ଭବ ନା ଥେ, ଟିକେ ଟିକେ ଆମେ କାଟି କୁଟା କରି ଏନ୍ତା ଦେଖେଇଛୁଁ। ତ ସେଟା ମେନ୍ ଜିନିଷଟା ହଉଛେ ଯେ ଆପଣମାନେ ଆସିଥିଲେ, ଆଶୀର୍ବାଦ ଦେଇଥିଲେ, ସେଟା ହିଁ ଆମର ଲାଗି ବଡ଼ ଜିନିଷ ହେ। ତ ଆଗକେ ଦେଖମା, କେଁ କେଁ କଲେକ୍ସନ୍ ମାନେ ଫିର୍ ଆମର ବାବୁକେ ମିଲିଥିଲା ଗିଫ୍ଟ ଯେ। ସାମସଙ୍ଗଟା ଦୁଇ ତିନିଟା ହେଲା ଏନ୍ତା ନେ, ଦୁଇ ଖଣ୍ଡ ତିନି ଖଣ୍ଡ ଏନ୍ତା ଅଛି। ତ ନାଁ କାଁ ମାନେ ଲିଖା ନାହିଁ, ତ ସଭେ ଆନିଥିଲେ ସମସ୍ତଙ୍କର ଲାଗିଯିବା ବୋଲ ତ। ଆଉ ଆମର ବାବୁ କେତେ ପିନ୍ଧବା ଯେ କି ଯାଇଛେ। ଆଉ ଇ ଗିଫ୍ଟରେ ଦେଖ, ସବୁ ଅଛେ। ଏ ମା ଗୋ, ପନିଆ ଗୁଟେ ବି ଅଛେ ଗୋ। ପୁରା ବି ହେବା ବାଲ ନୁହେଁ, ଲାଡୁ ଅଛି। ପନିଆ ଅଛେ, ପ୍ୟାମ୍ପର୍ସ ଅଛେ, ସାବୁନ ଡବା ଅଛେ, ଜନସନ ବେବି ସାବୁନ ଅଛେ, ଜନସନ ବେବି ପାଉଡର ଅଛେ, ତାର ସାଙ୍ଗେ ଅଛେ ପ୍ୟାଣ୍ଟ ସାର୍ଟ ଶାଢ଼ୀ। ବାବୁ ଆମର ପିନ୍ଧୁ ତ ମାଟୁ ତ। ତ ବାବୁକେ ପଠେଇ ନେଲୁ ହୋ, ଦେଖ, ତାର ନାନା ରହିଛେ, ଆଉ ଦେଖ। ବାବୁ ମଜା। ଏ ମା ଗୋ, କୁଲୁ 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 କରୁଛି। ଚଡ଼ି, ମସ୍ତ ଚଡ଼ି ଅଛେ। ବାବୁ। କେତେ ଜଣେ ଅଛେ, ସାତ ଆଠ କେଜି ବଲ ତ। ଆଉ ଏଟା ଅଛେ କୁନି ମମିର ଜଣକରଟା। ଏଟା ବି ପରେ ତାର ମାମୁଁ ଗାଁ ଯେବେ ଯିବା, ତମେ ପିନ୍ଧବା ମାନେ ତ ତାହାକେ ଯେତେବେଲେ 5-4 ବଛର, 5 ବଛର ନାଇଁ ହେତା, ନା ଲାଗେ, ଏନ୍ତା ଲାଗୁଛେ ଦେଖ। ବଡ଼ଟା ସରିଆ। ତାର ସାଙ୍ଗେ ଏଟା ମୋର୍ କାକି ଗୁଟେ ଦେଇଛନ୍, ଯେନ୍ଟା କି ସଦର ହୀରାକୁଦରୁ ଆସିଥିଲେ। ତାଙ୍କର ଗିଫ୍ଟ ଦେଇଥିଲା, ବୋଲେ ଗିଫ୍ଟ ବନା ହେଇଥିଲା, ଭଲ ଶାଢ଼ୀ ଦେଇଛନ୍। ଇହାଦେ ଦେଖମା, ଆମର ଏଟା ଦେଖମା ଏଟା। ତ ମୁଇଁ ପହଲା ବଦେ ନୁହେଁ, ପହଲା କେତେ ଲାଗି ଦେଖେନ୍। ପହଲା ତ ବଲା ଦେଖି, ବଲା ଦେଖିନ, ବଲା। ବଲା କଲେକ୍ସନ୍ ଦେଖିନ ଟିକେ ଦେଖ, ବଲା କଲେକ୍ସନ୍। ତ ଏଟା ପଟି ଅଛେ। ଏଟା ଗୁଟେ, ଯୋଡ଼େ, ତିନିଟା, ଚାରିଟା, ପାଞ୍ଚଟା, ଆଉ ଗୁଟେ କେନ୍ ବଲା ରେ? ଛଅଟା। ତ ବଲା ଏଟା, ବଲା ଦେଖ, ରୂପାର ବଲା ଯେନ୍ଟା କି କେନ୍ କେନ୍ ମାନେ ଦେଇଛନ୍ ଯେ, ତ ସେମାନଙ୍କୁ ଧନ୍ୟବାଦ ହୋ। ଯେନ୍ ଯେନ୍ ମାନେ ଦେଇଛନ୍ ସବୁ ବଲ ତ ସେମାନଙ୍କୁ ଧନ୍ୟବାଦ ହେ। ତ ଏଟା ଛଅ ସାର୍ ବଲା ଅଛେ, ଆଉ ଏଟା ବି ପଟେ, ତ ଏଟା ସବୁ ଆମେ ପିନ୍ଧୁଛେ। ତାପରେ ଦେଖମା ମାଲି, ତ ଏଟା ଦେଖ ରୂପାର ଲକେଟ୍ ଦେଖ ଏଟା। ଏଟା ଗୁଟେ ବାଲା ଲକେଟ୍, ତ ମହାପ୍ରଭୁ ତ ନାନ। ଏଟା ଗୁଟେ ବାଲା ଲକେଟ୍ ଦେଖ, ଦିଶୁଥିବା। ତାମାନେ ଗୁଟେ ଗୁଟେ ବି ଦେଖଉଛୁ। ଆଉ ଏଟା ଦେଖ, ଏଟା ତିନିଟା ବାଲା ଲକେଟ୍। ନା ଧରବା ବୋଇଲେ ଟିକେ ଖରାପ ଲାଗ୍ସି। ଆମେ ନା ଦେଇକି ଆମର ନା ଧରଲେ, ସେମାନେ ଦେଇକି ଧରଲେ ବୋଲବେ। ତ ଏଟା ଦେଖ, ଏଟା ଫେର୍ ଗୁଟେ ବାଲା ଦେଖ। ବାବୁକେ ଏନ୍ତା ଗୁଟେ ବାଲା ପିନ୍ଧବାଟା ଠିକ୍ ହେ, ଏନ୍ତା ପିନ୍ଧବା ବାବୁ ଆମର ଗୁଟେ ବାଲା। ଗାଁ ଗଲେ ଏନ୍ତାଟା ପିନ୍ଧବା, ସେଇଟା ପାନ୍ ପତ୍ରୀ ମା। ଦେଖ ଏଟା ଗୁଟେ। କେତେଟା ହେଲା? ଗୁଟେ, ଯୋଡ଼େ, ତିନିଟା, ଚାରିଟା, ପାଞ୍ଚଟା ହେଇଛେ। ଏଟା ହଉଛେ ଛଅ, ଏଟା ପଛେ ଦେଖ। ଏଟା ହନୁମାନ ମହାପ୍ରଭୁ ଅଛନ୍, ଏଟା ହଉଛେ 6 ନମ୍ବରଟା ଦେଖ, 6 ନମ୍ବରଟା ଏଟା। ଏଟା ବି ଦୁଟିକିଆଟା 6 ନମ୍ବର, 7 ନମ୍ବରଟା ଦେଖ, 7 ନମ୍ବରଟା ଏଟା। ଏଟା ହଉଛେ 8 ନମ୍ବରଟା ଦେଖ, 8। ମାନେ କେତେଟା ମାଲି ପଡ଼ିଛେ ଖାଲି ଗନୁଥ। ଏଟା ହଉଛେ 9 ନମ୍ବର, ଏଟା ହଉଛେ 10 ନମ୍ବର, ଏଟା ହଉଛେ 11 ନମ୍ବର। ଏଟା ହଉଛେ 12 ନମ୍ବର। ଏଟା ସୁନାଟେ, ଯେନ୍ଟା କି 13 ନମ୍ବର ଦେଖ। ଆଉ ମୁଇଁ ଖାଲି ଯୋଡ଼େ ନାଁ ଧରିନଉଛେଁ। ବାକି ଲୋକର ନା ଧରି ବେଲେ, କାଁ କରି ନା ଧରି ବେଲେ, କହିନେ ବାକି ଲୋକ ଖରାପ ଟିକେ ଭାବି ପାରନ୍, ହେଥିର୍ ଲାଗି ନା ଧରି। ଏଟା ଦେଇଥିଲେ ଆମର ଲିପି ଦେଖ, ଦେଖ ଲିପି। ଏଟା ଲିପି ଦେଇଥିଲେ, ସୁନାରଟା ଗୁଟେ ଅଛେ, ରୂପାରଟା ତାର ସାଇଡ୍ ସାଇଡ୍ ଗୁଟେ ଅଛେ, ଏଟା ଦେଇଥିଲେ। ଆଉ ଏଟା ଦେଇଥିଲି ମୁଇଁ ହୋ ରୂପାର ମାଲିଟେ, ମୋର୍ ପାଖେ କାଁ କରବ କହ, ପଇସା ଟିକେ ସର୍ଟ ଥିଲା, ସେଥିର୍ ଲାଗି। ତ ଏଟା ଦେଇଥିଲି ଦୁଇଟା ଗିଫ୍ଟ ଆମେ ଦୁହି ଲୋକ। ଆଉ ମା ହାର ବି ଦେଇଥିଲେ, ଆଉ ସାନ୍ଟା ବି ଦେଇଥିଲା, ସଭେ ଦେଇଥିଲେ ଗୁଟେ ଗୁଟେ। ତ ଆମେ ବାକି ଲୋକର ଏଇନା ଦେଖେଇ ବଲ ତ। ଆଉ ହେଥିର୍ ଲାଗି ଦେଖେଇଛେଁ ଯେ ହେଟା କିନେ, ମୋର୍ ଭିଡିଓ ଗଲା ଦିନ କହିଥିଲି ଯେତେବେଲେ ଆନଲି ବେଲେ କିନି କାଣା ଦେଇଛେଁ ଯେ ଆପଣଙ୍କୁ ଦେଖାଇ ବୋଲି। ତ ସେତ୍କି ଆଗ ନା କହିଥିଲି ଦେଖେଲି। ତ ଯଦି ଆପଣ ଅଲଗା ଲୋକର ଏଇନା କହେଲା, ନିଜରଟା ଖାଲି କହେଲା ବୋଲେ ଏନ୍ତା ନୁହେଁ ସେ। ସମକରଟା କହିଛେଁ ତ କାଣା କୁନୁଆ କମ୍ ଯେତେବେଲେ ଏଇଥି ସମକର ନା ଧରବାରଟା ସମ୍ଭବ ନାଇଁ ପାରେ କି କାଣା ଦେଇଛେ କାଣା ତ ଆମେ ନା ଜାନି, ସେଥିର୍ ଲାଗି ବୋଲିକି ନା ଧରି ଟିକେ। ତ ଇଟା ଥିଲା ଭିଡିଓ, କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ଆଉ ଏତେ ସାରା ଆମର ଗିଫ୍ଟ ଭଲସେ ଦେଖ। ସବର ହେଇଯାଇଛି ହୋ। ସର୍ ସର୍ ଦେଖ। ଆଉ ଗୋଟେ ଜିନିଷ ଦେଖ, ସାବୁନ, ପାଉଡର, ଆଉ କେନ୍ କେନ୍ ପଡ଼ିଗଲା ହେଇଛି। ଆଉ ଗୋଟେ ଦେଖ, କେତେ ତେଲ, ଫୁଲ, ସାବୁନ, ଆଉ ବି କେନ୍ କେନ୍ ରହିଯାଇଛି ହୋ। ସବୁ ଭଲସେ ନା ଦେଖେଇ ପାରନୁ ବଲ ତ। ଆଉ ଫାଡ଼ି ଫୁଡ଼ା କରି କେଚ୍ଚା କଲୁ ନା, 3 ଦିନ ହେଇଗଲା ନାଇଁ। ଏକ୍ସା ସରବା 3 ଦିନ ହେଇଗଲା ଆମେ ଭିଡିଓଟା ଯେହେତୁ ସୁଟ୍ କରୁଛେ। ସାଙ୍ଗେ ସାଙ୍ଗେ କରିଦେଲେ ଭଲ୍ ହେସି, ହେଲେ କାଁ କରବ, କାମ କରବାର୍ ଲାଗି ନାଇଁ ହେଇପାରେ। ତ ଭିଡିଓ କେ ଏଣ୍ଡ କରୁଛୁ, ଭଲ ଲାଗିଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ। ନେକ୍ସଟ ଭିଡିଓରେ ଫେର୍ ଥରେ ଦେଖା ହେମା। ତ ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ।